ଶ୍ରୀ ହରି। ଓଁ ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରଂ ବ୍ରହ୍ମ, ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ଅଖଣ୍ଡମଣ୍ଡଳାକାରଂ ବ୍ୟାପ୍ତ ଯେନ ଚରାଚରଂ ତତ୍ପଦଂ ଦର୍ଶିତ ଯେନ ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ନାରାୟଣଂ ନମସ୍କୃତ୍ୟଂ ନରଂ ଚୈବ ନରୋତ୍ତମଂ, ଦେବୀଂ ସରସ୍ୱତୀଂ ତତୋ ଜୟମୁଦୀରୟେତ୍। ମୂକଂ କରୋତି ବାଚାଳଂ ପଙ୍ଗୁଂ ଲଙ୍ଘୟତେ ଗିରିଂ, ଯତ୍କୃପା ତମହଂ ବନ୍ଦେ ପରମାନନ୍ଦମାଧବ। ମାମୁଁ ଗୋ! ପିଲାରେ, ପହେଲା କାହାକେ ଡାକମା ବୋଲୁଛେଁ ଗୋ ମାମୁଁ? ହେଟା ବି ଶୁନ୍ ନାଇଁ ପାଏବାର୍। ଏ ମା, ଡାକ ଗୋ ସେ ନଙ୍ଗଲୁ ବାବାକେ। ମା, ନଙ୍ଗଲୁ ବାବା ବୋଲେ କିଏ ରେ ପିଲା? ଏ ମା, ମହାଦେବ ବାବା, ମହାଦେବ ବାବା, ମହାଦେବ ବାବା। ସତେ ଗୋ, ଡାକ ଶୁନୁ ଗା ପିଲା। ବର୍ଷା ଫିକି ହେବେ। ସତେ ଗୋ ମାମୁଁ। ହେ ମା ହେ ତାରି ନାରୀ ତାରି ନାରୀ ନାନା। ତାରି ନାରୀ ନାରୀ ତାରି ନାରୀ ନା। ହେ ତାରି ନାନା, ତାରି ନାରୀ ନା। ତାରି ନାରୀ ନାରୀ ତାରି ନାରୀ ନା, ତାରି ନାରୀ ନାରୀ ତାରି ନାରୀ ନା, ତାରି ନାରୀ ନାରୀ ତାରି ନାରୀ ନା ଗୋ, ତାରି ନାରୀ ନାରୀ ନା। ତାରି ନାରୀ ନାନା, ତାରି ନାରୀ ନାନା, ତାରି ନାନା, ତାରି ନାନା ଗୋ। ମତେ ରକ୍ଷା କର ନନ୍ଦର କାନା, କର କରୁଣା। ଆହେ ନାରାୟଣ କରୁଛି ତୁଷ୍ଟି, ତୁଷ୍ଟି କରି ଗଜ ହୋଇଲା ମୁକ୍ତି, ହୋଇଲା ମୁକ୍ତି ଗୋ, ହୋଇଲା ମୁକ୍ତି। ଆହେ ନାରାୟଣ କରୁଛି ତୁଷ୍ଟି, ତୁଷ୍ଟି। ସଜ ହଇଲେ ମୁକ୍ତି, ହଇଲେ ମୁକ୍ତି ଗୋ, ହଇଲେ ମୁକ୍ତି। ମୁକ୍ତି କଲ ତାଙ୍କୁ କମଳାପତି, ମୁକ୍ତି କଲ ତାଙ୍କୁ କମଳାପତି। ପତି କଲେ ଲକ୍ଷ୍ମୀ ପଶା ଖେଲନ୍ତି ଗୋ, ସେ ଡାକ କର୍ଣ୍ଣେ ଶୁଣିଲ। ଆଗୋ ସେ ଡାକ ଶୁଣିଲ। ଆର ଗଜ ଉଦ୍ଧାରିଲା। ଆଗୋ ସେ ଡାକ ଶୁଣିଲ। ଆର ଗଜ ଉଦ୍ଧାରିଲା। ନାରାୟଣ ହରି ବାନ୍ଧିଲ ବାନା ପତାକା। ମାଗୋ ମାହେଶ୍ୱରୀ ସିଂହ ବାହିନୀ, ଦଶଭୁଜା ଦୁର୍ଗା ମନ୍ଦାର ମାଲିନୀ, ମନ୍ଦାର ମାଲିନୀ। ମାଗୋ ମାହେଶ୍ୱରୀ ସିଂହ ବାହିନୀ, ଦଶଭୁଜା ଦୁର୍ଗା ମନ୍ଦାର ମାଲିନୀ, ମନ୍ଦାର ମାଲିନୀ। ତତେ ଆଶ୍ରେ କରି ସାରଳା ଦାସ, ତତେ ଆଶ୍ରେ କରି ସାରଳା ଦାସ ଲେଖିଲେ ଶ୍ରୀ ମହାଭାରତ ଗ୍ରନ୍ଥ ଅଷ୍ଟାଦଶେ ବେଦ ବ୍ୟାସ। ଆଗୋ ଏପରି ମହାତ୍ମା କରୁଣା କରିବୁ। ଆଗୋ ଏପରି ମହାତ୍ମା କରୁଣା କରିବୁ। ମାହେଶ୍ୱରୀ ଗୋ ମା, ଖମେଶ୍ୱରୀ ଗୋ ମା, ମାହେଶ୍ୱରୀ ଗୋ ମା, ତ କରିଥିବେ କେତେ ଆଶା। ମାହେଶ୍ୱରୀ ଗୋ ମା, ଖମେଶ୍ୱରୀ ଗୋ ମା, ମାହେଶ୍ୱରୀ ଗୋ ମା, ତ କରିଥିବେ କେତେ ଆଶା। ଆଗୋ ମାମୁଁ, ଜନନୀ ଜନ୍ମଭୂମିଶ୍ଚ ସ୍ୱର୍ଗାଦପି ଗରୀୟସୀ। ମାମୁଁ ଗୋ, ଇ ଭୂପୃଷ୍ଠ ଧରାଧାମରେ କେବଳ ଜନନୀ ଏବଂ ଜନ୍ମଭୂମି, ଇତାକୁନୁ ବଡ଼ ଲୋକ ନାଇଁ ନ ଗୋ ମାମୁଁ। ସତ୍ୟ ଗୋ ମାମୁଁ, ମାମୁଁ ଗୋ, ମାତାଙ୍କୁ ସେବିଲେ ସିନା ପିତା ଭେଟ ପାଇ। ଅନାଦି ଦରିଆ ହେଲେ ଆଦି ଦିଏ ଖାଇ। ମାମୁଁ ଗୋ, ଇ ମନ୍ ଜାନସି ପାପ୍, ଆର୍ ମା ଜାନସି ବାପ୍। ମାମୁଁ ଗୋ, ମାତା ପିତା ଯୁକ୍ତ କାଳେ, ବିଧି ଯାହା ଲେଖିଛି କପାଳେ, ବ୍ରହ୍ମା ଶଙ୍କର ବାସୁଦେବ, ଆର୍ ସେ କଥା କେବେ ଅନ୍ୟଥା ନହେବ। ମାମୁଁ ଗୋ, ମାର୍ ଯେ ଖୁତକୁଡ଼ା, ବାପାର୍ ଯେ ସୁନାମୁଡ଼ା, ପହେଲା ମାକେ ଡାକମା, ତା ପଛେ। ସତେ ଗୋ ମାମୁଁ, ସତେ ଗୋ ପିଲା, ତାହେଲେ ଡାକିଦେମା ଗୋ ମାମୁଁ। ମାତା ପିତା ଠାରୁ ବଡ଼ ଦେବତା କେ ମୋର ସରଗ ରାଇଜେ ନାହିଁ। ମାତା ପିତା ଠାରୁ ବଡ଼ ଦେବତା କେ ମୋର ସରଗ ରାଇଜେ ନାହିଁ। ହଁ ଗୋ। 2 ବଛର ହେଇଗଲାନ, ଆଜି ଯାଏ ଭେଟ କରି। ହଁ ଗୋ। ପୁରା ଆମର ସଜା ଖୋଜୁଥିଲି ଭାଞ୍ଜିକେ ମୁଇଁ। ମାମୁଁ ଗୋ। ହେଥିଲାଗି ତ କଥା ଅଛେ ଗୋ ପିଲା। ଯୁଦ୍ଧ କରି ଯିବ ଆର୍ ସର ଲେପି ଗଲା ବୋଲେ ନାଇଁ ହୁଏ। ପରର ଥିରେ ଯଦି ଯୁଦ୍ଧ କରବ, ତମେ ଜାନବ କେଁ? ନାଇଁ ହୁଏ ନା? ଆଗୋ ମାତା ପିତା ଠାରୁ ବଡ଼ ଦେବତା କେଁ ବରା ସରଗ ରାଇଜେ ନାହିଁ। ତାଙ୍କରି ଆଶିଷ ସାହା ଏକା ସିନା, ତାଙ୍କରି ଆଶିଷ ସାହା ଏକା ସିନା। ବିପଦୁ ତରିବା ପାଇଁ ଗୋ ମୋର ମାମୁଁ, ବିପଦୁ ତରିବା ପାଇଁ। ମାମୁଁ ଗୋ, ହେନ୍ତା ନାଇଁ ହେବ ଗୋ ପିଲା, କାଁ ହେଲା ଯେ ହେନ୍ତା ହଉଛ କୁହ ତ? 6 ତାରିଖ ସାନି ଏନ୍ତା ହେବା। ମାମୁଁ ଗୋ, ମାତା ପିତା ଠାରୁ ବଡ଼ ଦେବତା କେ ସରଗ ରାଇଜେ ନାହିଁ। ତାଙ୍କରି ଆଶିଷ ସାହା ଏକା ସିନା ବିପଦୁ ତରିବା ପାଇଁ। ମାମୁଁ ଗୋ, ସେଥିର୍ ଲାଗି କଥା ଅଛେ ରେ ପିଲା। ମାତା ପିତା ସୁକଲ୍ୟାଣେ ପୁତ୍ର ହୁଏ ସୁଖୀ, ସୁପୁତ୍ର ହୋଇଲେ ସିନା କୁଳ ଧର୍ମ ରଖି। ମାମୁଁ ଗୋ, ଆଗୋ ମାମୁଁ, ଆମେ ମା ବାପାର ତିନିଟା ପିଲା ଜନ୍ମ ହେଇଛୁ ଗୋ। ହେ ଗୋ ମାମୁଁ, ହେ ଗୋ। ନାଇଁ ଗୋ ମାମୁଁ, କହି ଦଉଛେଁ ଶୁନ। ମାମୁଁ ଗୋ, ଜନେ ହେଲା ଇଞ୍ଜିନିୟର, ଜନେ ହେଲା କଲେକ୍ଟର, ଆର୍ ଜନେ ହେଲା ମଦୁଆ, ଗଞ୍ଜୁଆ, ଯାଦୁଆ ଏବଂ ବେଶ୍ୟା ଗୋ ମାମୁଁ। କହି ଦଉଛେଁ ଶୁନ ଗୋ ପିଲା, ଯଦି କ୍ଷେତ୍ରେ ଚିନାମାଲ ଧାନ ବୁନିଥିବ, ସେ ଚିନାମାଲ ଧାନକେ ଦାଏବ। ଯଦି କୁସୁମା ଧାନ ବୁନିଥିବ ଗୋ ମାମୁଁ, ସେ କୁସୁମା ଧାନକେ ଦାଏବ ଗୋ ପିଲା। ହେଥିର୍ ଲାଗି ତ କହି ଦଉଛେଁ ଗୋ ମାମୁଁ। ମାମୁଁ ଗୋ, ଚିନାମାଲ ଧାନ କିଏ ଆର୍ କୁସୁମା ଧାନ କିଏ ଜାନିଛ ପିଲା? ମାମୁଁ ଗୋ, ଇଞ୍ଜିନିୟର, କଲେକ୍ଟର ଇମାନେ ହେଲେ ଚିନାମାଲ ଧାନ। ହୋ, କୁସୁମା ଧାନ କିଏ ଜାନିଛ? ମଦୁଆ, ଗଞ୍ଜୁଆ, ଯାଦୁଆ ଏବଂ ବେଶ୍ୟା, ଇଏ ହେଲା ଗୋ ମାମୁଁ କୁସୁମା ଧାନ। ଇଟା କାହିଁ ଲାଗି କୁସୁମା ଧାନ ହେଲା ଜାନିଛ? କାହିଁ ଲାଗି ମଦୁଆ ହେଲା ଜାନିଛ? ମାମୁଁ ଗୋ, ମାତା ପିତା ଯୁକ୍ତ କାଳେ ମା ବାପାର ଦୋଷ ଲାଗି ମଦୁଆ ହେଲା, ଯାଦୁଆ ହେଲା, ଗଞ୍ଜୁଆ ହେଲା ଏବଂ ବେଶ୍ୟା ହେଲା ଗୋ ମାମୁଁ। ଇଟା ମା ବାପାର ଦୋଷ ଲାଗି। ହଁ, ସେଥିର୍ଲାଗି କହେସନ୍ ଯେ ବୁଆ ରୁହିଲା ତାଲ୍ ଆର୍ ପର୍ ମୁଡ଼େ କାଲ୍। ଇଟା ତ ବାପାର ହେନ୍ତା କାମ କରିଛନ୍, ଆର୍ ସେ ତ ସେନ୍ତା ହେବା ଗୋ ମାମୁଁ। ମୋର୍ ପିଲା କଲେକ୍ଟର ନାଇଁ ହେଲା କାଁ ହେଲା, ଆର୍ ହେତାର୍ ପିଲା କାଁ ହେଲା କଲେକ୍ଟର ହେଲା? ତୁମେ ଯେନ୍ତା କର୍ମ କରବ, ସେଥିର୍ ଫଳ ତୁମେ ଏକା ପାଏବ। ହେ ଗୋ ମାମୁଁ, ନାଇଁ ଗୋ ମାମୁଁ, ମାମୁଁ ଗୋ, ଏନ୍ତା କାମ କେଭେ ନାଇଁ କରବ ଗୋ ପିଲା। ହଁ, ହଁ। ହଏ ଗୋ ମାମୁଁ, ଯେତେବେଲେ ପଲେଇ ଆସିଛୁ ଇ ଗାଁକେ, ସେହି ମା ଆରାଧ୍ୟ ଦେବୀକେ ପହିଲା ଡାକମା, ଆର୍ ତାପରେ ଯେ କର୍ତ୍ତବ୍ୟ ପଥରେ ଯିମା ଗୋ ମାମୁଁ। ସେହି ମା ଆରାଧ୍ୟ ଦେବୀ ଆଗ୍ ସାମନାରେ ରହିକରି ଦେଖୁଛେ। ମାମୁଁ ଗୋ, ତାହେଲେ ଡାକିଦେମା ଗୋ ପିଲା। ନମୋ ନମୋ ନାରାୟଣୀ, ନାରାୟଣୀ ଗ୍ରାମ ଦେବତେ। ମାମୁଁ ଗୋ, ସେ ମାକେ ଡାକମା, ଆର୍ ତାପରେ ଯାଇକରି ଆମର ଗନ୍ତବ୍ୟ ପଥରେ ଯିମା। ନାଇଁ ଗାଁ ଗୋ। ନମୋ ନମୋ ନାରାୟଣୀ, ନାରାୟଣୀ ଗ୍ରାମ ଦେବତେ। ଆଗୋ, ତମର ଟୁଡ଼େ କିରା ହେବା ନାଇଁ ହେଲା, କଥାବାର୍ତ୍ତା କାଁ ହେଲା ଯେ କରୁଛ? ଆଁ? ହଁ, ଏନର୍ଜି ରାସ୍ତା କ୍ଲିୟର କରୁଛନ୍। ନେହେଲା କଥାବାର୍ତ୍ତା କହେବାକେ ତମକୁ କିଏ ପାରବା ଯେ? ରାସ୍ତା କ୍ଲିୟର। ହେନ୍ତା ନାଇଁ କହେବ ଗୋ ପିଲା। ନମୋ ନମୋ ନାରାୟଣୀ, ନାରାୟଣୀ ଗ୍ରାମ ଦେବତେ। ତବ ଶ୍ରୀ ଚରଣ ତଲେ, ତବ ଶ୍ରୀ ଚରଣ ତଲେ, ତବ ଶ୍ରୀ ଚରଣ ତଲେ। ତବ ଶ୍ରୀ ଚରଣ ତଲେ କରୁଛି ବିନତି ନାରାୟଣୀ ଗ୍ରାମ ଦେବତେ। ନମୋ ନମୋ ନାରାୟଣୀ, ନାରାୟଣୀ ଗ୍ରାମ ଦେବତେ। ମାଗୋ, କାଁ ବୋଲବ ଯେ ମତେ ହେନ୍ତା ବୋଲି କହୁଛ କୁହ ତ? ସେ ଭାଞ୍ଜି ବନବି ଯେ। ମାମୁଁ ଗୋ, ଆଗୋ ତୋର ଦୟା ବଲେ ମାଗୋ ମୂର୍ଖ ହୁଏ ଜ୍ଞାନୀ। ତୋର ଦୟା ବଲେ ମାଗୋ ମୂର୍ଖ ହୁଏ ଜ୍ଞାନୀ। ଆରେ ଏହିପରି ଦୟା ମତେ କର ଗୋ ଜନନୀ। ଆରେ ଏହିପରି ଦୟା ମତେ କର ଗୋ ଜନନୀ। ଆକୁଲେ ଡାକୁଛି ବାରେ, ଆକୁଲେ ଡାକୁଛି ବାରେ, ଆକୁଲେ ଡାକୁଛି ବାରେ। ମାମୁଁ ଗୋ, ଆରେ ଆକୁଲେ ଡାକୁଛି ବାରେ, ଘେନ ବାର ବିନତି, ନାରାୟଣୀ ଗ୍ରାମ ଦେବତୀ। ନମୋ ନମୋ ନାରାୟଣୀ, ନାରାୟଣୀ ଗ୍ରାମ ଦେବତେ। ଗାଡି ସାଇଡ୍ ବୁଡ୍ ବୁଡ୍। କାଁ ହେଲା ଯେନ୍ତା ହଉଛ ବା? ହଁ, ମାମୁଁ ଗୋ, ଆଗୋ ମାମୁଁ, ନଡ଼ିଆ ଧୂପ ଦୀପ ଧରି ପୂଜା ଥାଲି। ନଡ଼ିଆ ଧୂପ ଦୀପ ଧରି ପୂଜା ଥାଲି। ଆଗୋ ମାମୁଁ, ମୋର୍ ମା ଲାଗି ମୁଇଁ କେତେ ଜିନିଷ୍ ଧରିକରି ଆସିଛେଁ, ମନ୍ ଦେଇକରି ଶୁନୁଥ ଗୋ ପିଲା। ସତେ ଗୋ ମାମୁଁ, ନଡ଼ିଆ ଧୂପ ଦୀପ ଧରି ପୂଜା ଥାଲି। ଆର୍ ଧରିଛି ମନ୍ଦାର ମାଲ ମାକେ ଦେମି ବୋଲି। ମୋର୍ ମା ଲାଗି ମନ୍ଦାର ମାଲ ଧରିକରି ଆସିଛେଁ ଗୋ ମାମୁଁ, ସେ ମାକେ ଦେବାର୍ ଲାଗି। ସତେ ଗୋ ପିଲା, ଆର୍ ଧରିଛେ ମନ୍ଦାର ମାଲ ମାକେ ଦେମି ବୋଲି। ଆକୁଲେ ଡାକୁଛି ବାରେ, ଆକୁଲେ ଡାକୁଛି ବାରେ, ଆକୁଲେ ଡାକୁଛି ବାରେ। ମାମୁଁ ଗୋ, ଆରେ ଆକୁଲେ ଡାକୁଛି ବାରେ, ଘେନ ମୋର୍ ବିନତି, ନାରାୟଣୀ ଗ୍ରାମ ଦେବତୀ। ନମୋ ନମୋ ନାରାୟଣୀ, ନାରାୟଣୀ ଗ୍ରାମ ଦେବତୀ। ମାମୁଁ ଗୋ, ଶାରଳା ମଙ୍ଗଳା ତୋର ନାମ ବୀରଜାଇ। ଶାରଳା ମଙ୍ଗଳା ତୋର ନାମ ବୀରଜାଇ। ମାହେଶ୍ୱରୀ ଖମେଶ୍ୱରୀ ନାମ ସମଲାଇ। ମାହେଶ୍ୱରୀ ଖମେଶ୍ୱରୀ ନାମ ସମଲାଇ। ରାଜେନ୍ଦ୍ର ଲେଖିଛେ ଗୀତେ, ରାଜେନ୍ଦ୍ର ଲେଖିଛେ ଗୀତେ, ରାଜେନ୍ଦ୍ର ଲେଖିଛେ ଗୀତେ। ମାମୁଁ ଗୋ, ରାଜେନ୍ଦ୍ର ଲେଖିଛେ ଗୀତେ, ଶାରଳାକୁ ଚିନ୍ତି ନାରାୟଣୀ ଗ୍ରାମ ଦେବତୀ। ନମୋ ନମୋ ନାରାୟଣୀ, ନାରାୟଣୀ ଗ୍ରାମ ଦେବତୀ। ଆଗୋ ମାମୁଁ, କାଁ ହେଲା ଯେ ହେନ୍ତା ହେସ ଗୋ? ମତେ କାଁ ବଲବ ଯେ ତୁମେ ହେନ୍ତା ହଉଛ କୁହ ତ? ଯେ ଇ ଗାଁର ଲୁକେ କାଁ ବଲିକରି କହେବେ, ଦେଖ ତ, ତାହାକେ ଭାଞ୍ଜି ବୋଲୁଛେ ଆର୍ କେନ୍ତା କେନ୍ତା କାମ ମାନେ କରୁଛେ ନାଇଁ ବଲ? ଆଗୋ ମାମୁଁ, ଇଜତ ମହତ ବଲି ଗୁଟେ କଥା, ମାନ ସମ୍ମାନ ବଲି ଗୁଟେ କଥା, କାଁ ହେଲା ଯେ ତୁମେ ହେନ୍ତା ହଉଛ କୁହ ତ? କାଁ ହେଲା ଗୋ, ଘରଟା ବୋଲି ସିନା ହେନ୍ତା କରୁଛେଁ। ହଁ, ହେନ୍ତା ନାଇଁ ଗୋ ମାମୁଁ, ତୁମେ ନେଲା କଥାବାର୍ତ୍ତା କେନ୍ତା କହୁଛ? ନିଜରଟା ବୋଲି। ମାମୁଁ ଗୋ, କେନେ ଶୁଇଥିଲ ଗୋ ଆରେ ହେଦିକା ଆସଲ? ମୁହଁ ଧୋଇକିରି ଆଉଛେଁ ସେ। ଯ, ମୁହଁ ମୁହାଁ ଟିକେ ଧୋଇକରି ପଲେଇ ଆସବ ଯ। କାଁ ବୋଲ? ମାମୁଁ ଗୋ, ଯେ ମା ଘରେ ଡାକ ଶୁନଲେ କାଏଁ ଗୋ ପିଲା? ଏ ମା, ପିଲାକେ କେବେ ବି ମା ଯୋଗ ନାଇଁ ଛାଡ଼। ମାମୁଁ ଗୋ, ଏନ୍ତା ଡାକି ଡାକି ସକାଲ ପାଇଗଲେ ବି ମା ଘର ଡାକ ନାଇଁ ଶୁନନ ଗୋ ପିଲା। ଧାନ ଘର ଦୁସରା, ଟାଇମ ହେଲା ଦୁସରା, 3:30 ହେଲାନ ଗୋ ମାମୁଁ। ସତେ? ହଏ, ହଏ। ଯେ ମୁଇଁ ତାହେଲେ ଯାଉଛେଁ ଗୋ ମୋର ସୁନା। ଯେ ନା ରେ, ତୁଇ ସତେ ଯାଉଛୁ? ମାମୁଁ ଗୋ, ଯେ ତମେ କାଁ ଅଛ ଗୋ ପିଲା ଇନ? ପୂଜାରୀ ଏ। କାଁ କରସ? ଘଣ୍ଟି ହଲାସି, ଘଣ୍ଟି। ଆର୍ କାଁ କରସ ଗୋ ମାମୁଁ? ହଲାସି, ପାଏନ୍ ଢଲାସି। ଆର୍ କାଁ କରସ ଗୋ ପିଲା? ଆର୍ କାଁ କରସ? ଆର୍ ସେଟା ପିଟସି। ଆର୍ କାଁ କରସ ଗୋ? ଆର୍ ସେ ଡବଲ ହିଟ୍ କରସି। ଆର୍ କାଁ କରସ ଗୋ ମାମୁଁ? ତାର ସେକେଣ୍ଡଟା। କାଁ କରସ କୁହ ତ ଗୋ ପିଲା? ମା, ସେଟା କରସି ଗୋ ମୁଇଁ, ସେଟା। ମା, ସେଟା ବୋଲେ କେନ୍ଟା ଗୋ? ମାନେ ପ୍ରସାଦ ବାଟସି, ପ୍ରସାଦ। ଆର୍ କାଁ କରସ? ଆର୍ କିଛି ନାଇଁ। ଆ? ସତେ କେଁ? ମାମୁଁ ଗୋ। ଆର୍ କାଁ କରସ ଗୋ ପିଲା? ଆ? ଆର୍ କାଁ କରସି ଯେ ମୋର୍ ସବ୍ ନାଇଁ ପଡ଼ବା। ପାଏନ୍ ରୁଚି ଯେ ତୁମର ନାଁ ଗାଁ କହେବ ବୋଇଲେ ପାଏନ୍ ରୁଚି ଦେବି। ସତେ କେଁ? ମାମୁଁ ଗୋ, ପାଏନ୍ ରୁକି ଦେବ ଗୋ ପିଲା, ଆମର୍ ନାଁରେ ଟିକେ। ସତେ ଗୋ, ମାମୁଁ ଗୋ, ତାହେଲେ କହି ଦଉଛେଁ ଗୋ ପିଲା, ମୋର୍ ନାଁ ପାଏନ୍ ଟିକେ ଟିକେ ରୁକି ଦେବ ଗୋ ମୋର ଗେହ୍ଲା। ସତେ ଗୋ, ତାହେଲେ ଗୋ ମାମୁଁ, କହି ଦଉଛେଁ ଗୋ ପିଲା ମୋର୍ ନାଁ। ରୁଡ଼େ ରୁଡ଼େ ଗଲା ଗୋ ମାମୁଁ ଗାଡ଼ି ମଟର, ରଜା ଗୋ ଗାଡ଼ି ମଟର। ଖୁଲା ଖୁଲି କହି ଦେଉଛେଁ ନାଁଟା ମୋର, ଖୁଲା ଖୁଲି କହି ଦେଉଛେଁ ନାଁଟା ମୋର। ମାମୁଁ ଗୋ, ଇ ଗାଁ ଲୁକେ ଅଡ଼ା ଛିଡ଼େଇ ଦେବେ, ନେ ସୋର୍ ପାବାର୍ କେ ନେହେଲା କଥାବାର୍ତ୍ତା ଯେନ୍ କହୁଛ। ସତେ କେଁ? ନାମ ମୋର ଗୁପ୍ତେଶ୍ୱର, ବାଗଡ଼ିଆ ଘର, ରଜା ଗୋ ବାଗଡ଼ିଆ ଘର। ଖୁଲା ଖୁଲି କହି ଦେଉଛେଁ ନାଁଟା ମୋର, ଖୁଲା ଖୁଲି କହି ଦେଉଛେଁ ନାଁଟା ମୋର। ମାମୁଁ ଗୋ, ନାମ ମୋର ଗୁପ୍ତେଶ୍ୱର, ବାଗଡ଼ିଆ ଘର, ରଜା ଗୋ ବାଗଡ଼ିଆ ଘର। ଖୁଲା ଖୁଲି କହି ଦେଉଛେଁ ନାଁଟା ମୋର, ଖୁଲା ଖୁଲି କହି ଦେଉଛେଁ ନାଁଟା ମୋର। ମାମୁଁ ଗୋ, ମୋର୍ ଗାଁ ବାଗଡ଼ିଆ ଗୋ ପିଲା। ବାଗଡ଼ିଆ? ହେ, ହେ। ତୁମର ନାଁ? ମୋର୍ ନାଁ ହଉଛେ ଗୁପ୍ତେଶ୍ୱର, କହି ଦଉଛେ ଗୋ ମାମୁଁ, ମନ ଦେଇକରି ଶୁଣୁଥ। କହିଦେ। ନାମ ମୋର ଗୁପ୍ତେଶ୍ୱର, ବାଗଡ଼ିଆ ଘର, ରଜା ଗୋ ବାଗଡ଼ିଆ ଘର। ଖୁଲା ଖୁଲି କହି ଦେଉଛେଁ ନାଁଟା ମୋର, ଖୁଲା ଖୁଲି କହି ଦେଉଛେଁ ନାଁଟା ମୋର। ମାମୁଁ ଗୋ, ଜିଲ୍ଲା ମୋର ଅଟେ ଗୋ ମାମୁଁ ବୌଦ୍ଧ ସହର। ରଜା ଗୋ ବୌଦ୍ଧ ସହର। ମାତା ପିତାଙ୍କର ମୁହିଁ ଗଳାର ହାର। କାଁ ହେଲା ଗୋ? ମା, କାଁ ହେଲା, ତୁମେ ଏନ୍ତା ହଉଛ ଗୋ? ହଏ ଗୋ ମାମୁଁ, ମୋର୍ ମା ବାପାର୍ ମୁଇଁ ଗଲାର ହାର ହେଇଛେଁ ଗୋ ପିଲା। ହଏ, ହଏ। ଜିଲ୍ଲା ମୋର ଅଟେ ଗୋ ମାମୁଁ ବୌଦ୍ଧ ସହର। ରଜା ଗୋ ବୌଦ୍ଧ ସହର। ମାତା ପିତାଙ୍କର ମୁହିଁ ଗଲାର ହାର। ରୁଡ଼େ ରୁଡ଼େ ଗଲା ଗୋ ମାମୁଁ ଗାଡ଼ି ମଟର। ଖୁଲା ଖୁଲି କହି ଦେଉଛେଁ ନାଁଟା ମୋର। ମାମୁଁ ଗୋ, ମୋର୍ ନାଁ ହେଲା କି ନାଇଁ ଗୋ ପିଲା? ମାମୁଁ ଗୋ, ତୁମର ସାନ୍ଟା ଗୁନ୍ଦଲେଇ କରି ଫେପଲେଇ କରି ଥିସନ୍ ଗୋ, ତୁମର ଏନ୍ତା ନାଇଁ ହେସିନ। ବୋଲବି ବୋଲଛନ୍। ହେଟା ଆମର ବଡ଼ଟା। ସତେ କେଁ? ମାମୁଁ ଗୋ, ମୋର୍ ନାଁ ହେଲା କି ନାଇଁ ରେ ପିଲା? ମୋର୍ ନାଁ ହଉଛେ ଗୁପ୍ତେଶ୍ୱର, ମୋର୍ ଗାଁ ହେଲା ବାଗଡିଆ, ଥାନା ହେଲା ମୋର୍ ମନମୁଣ୍ଡା, ଜିଲ୍ଲା ହେଲା ମୋର୍ ବୌଦ୍ଧ, ବ୍ଲକ ହେଲା ମୋର୍ ମରସୁଣ୍ଢି, ପଞ୍ଚାୟତ ହେଲା ମୋର୍ କସୁରବନ୍ଧ ଗୋ ମାମୁଁ। ହଏ, ହଏ। ହଏ, ହଏ। ଆର୍ କେନ୍ଟା ସେ ଗୋ ମାମୁଁ? ମାମୁଁ ଗୋ, ଆଧାରଟା ଦେମି। କହିଦେମି ଗୋ ଗୁଟେ କଥା, ଇ ଅନ୍ଧାର ରାତି ଲାଗି ମୋର୍ ନାଁ କହେବା ଲାଗି ମତେ ଡର ଲାଗ୍ସି ଗୋ ମାମୁଁ। ସତେ ଗୋ ମାମୁଁ, ମା, ଇ ଯେ ନାଇଁ ଦେଖୁଛ କାଁ, ଇ ମୁଡ଼ସା ସେ ମୁଡ଼ସା ଯେନ୍ ବସିଛନ୍, ଇ ତାକର୍ ଲାଗି ନ ମତେ ଜହର ଡର ଲାଗ୍ସି। ଆ? ମାମୁଁ ଗୋ, ମତେ ଡର ଲାଗ୍ସି ଗୋ ପିଲା। ଅନ୍ଧାର ରାତେ ଦୁଲୁକେ ଛାତି, ଅନ୍ଧାର ରାତିରେ ମା ଦୁଲୁକେ ଛାତି। ଲାଗୁଛେ ଗୋ ମତେ ଡର ଡର, ଲାଗୁଛେ ଗୋ ମତେ ଡର ଡର। ଇ ଗାଁର ପିଲାମାନେ ଜୁଗିଥିସନ୍ ବାଟେ ଗୋ ଆଠି ପହର। ଇ ଗାଁର ପିଲାମାନେ ଜୁଗିଥିସନ୍ ବାଟେ ଗୋ ଆଠି ପହର। ଅନ୍ଧାର ରାତିରେ ମା ଦୁଲୁକେ ଛାତି। ଅନ୍ଧାର ରାତିରେ ମା ଦୁଲୁକେ ଛାତି। ଲାଗୁଛେ ଗୋ ମତେ ଡର ଡର। ଲାଗୁଛେ ଗୋ ମତେ ଡର ଡର। ଆଗୋ ମାମୁଁ, ଇ ଗାଁର ପିଲାମାନେ ଜୁଗିଥିସନ୍ ବାଟେ ଗୋ ଆଠି ପହର। ଇ ଗାଁର ପିଲାମାନେ ଜୁଗିଥିସନ୍ ବାଟେ ଗୋ ଆଠି ପହର। ଭାଙ୍ଗ୍‌ବ ତୁଇ ଘାଘରା ତୁଇ ଘୋଷାମ। ଏ ନନିଖିଆ। ହେ ଗୋ। ତମର ନଗର ପତର ସୁଧି ଗଲା ନା ଦୁଧି ବୁଢ଼ୀ ହତ୍ୟା କେ ହବା ଆମେ ବିହା। ଆଗୋ, ଆମର ହିରୋକେ ଧରି କରି ଆସିଛେଁ, ତୁମେ ନାଇଁ ଜାନବାର ତାଲି। ହେଁ। ତୁମର ରୁମାଲରେ ଘାଏ ପୁଛି ଦିଅ ନା। ଝିଲିମିଲି ପରଦା ଶାଢ଼ୀ ମୋର ଝାଲେ ଝାଲେ ଭିଜି ଗଲା ନ। କେନେ ଅଛ ରସିଆ ପିଲା, ହେ ତୁମର ରୁମାଲରେ ଘାଏ ପୁଛି ଦିଅ ନା। କେ ବୋଲୁଛେ ଗୁଲାପୀ ଗାଲି। ଆଗୋ, ହେ ଦେଖ ତ, ହେ ପିଲା ଜୁଗି କରି ରହିଛେ। 5 ବରଷ ହେଲା, ଆଜିକା ଭେଟ ପଡ଼ିଛେ। ହଁ, ହଁ, କେ ବୋଲୁଛେ ଗୁଲାପୀ ଗାଲି, କେ ବୋଲୁଛେ ରସର ମଲି, ସଜ ଫୁଟା ମୁଇଁ ଗୁଭା ମନ୍ଦାର। ଇ ଗାଁର ପିଲାମାନେ ଜୁଗିଥିସନ୍ ବାଟେ ଗୋ ପହର। ଇ ଗାଁର ପିଲାମାନେ ଜୁଗିଥିସନ୍ ବାଟେ ଗୋ ପହର। ହଁ, ହଁ। ମା, କେନ୍ ତୁମର ଉତ୍ତମ? ମନେ କରୁଥିବ କେତେ? ଆଗୋ, ହେ ଉତ୍ତମ ଝୁରି ଝୁରି ମରୁଥିବା ସବୁଦିନ ଲାଗି କହିଦଉଛେଁ ତତେ। କେନ୍ତା କାଁ? ହେ ଗୋ। ତମନିକେ ଗଲେ କାଁ ଲାଭ ହେବା? କିଛି ନି। ଗାଁର ଶୁଆ ଖାଇ ଦଉଛୁ ପେଟେ ଆର୍ ତୁମ ପରି ଶୁଉଛୁ। ତନି ପୁରା ତିନ୍ ତିନ୍ଟା, ତିନ୍ ତିନ୍ଟା, ତିନ୍ ତିନ୍ଟା। ମରି ପୁରା ଚାର୍ ଚାର୍ଟା, ଚାର୍ ଚାର୍ଟା। କିଏ କହେବା ଗୋ? କିଏ କହେବା? ମା, କହୁ ତ ତୁମର ବଡ଼ଟା କେନ୍ତା କହିସି ଯେ ମୁଇଁ ଶୁଣୁଥିସି। ଆଗୋ, ତମରଟା ତ କାଣା କାଣା କହୁଛ, ମୋର୍ କାନ୍‌କେ ବିଲକୁଲ ଶୁଭୁ ନାଇଁ ଗୋ। ମା, ଢଙ୍ଗ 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 କାଣା ଯେ ଢା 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 କରୁଛ। ମାମୁଁ ଗୋ, ମୋର୍ ନାଁ ହେଲା କି ନାଇଁ ଗୋ ପିଲା? ଆ? ମାମୁଁ ଗୋ, ଆଗୋ ପିଲା, ତମେ କୋଲେ କୋଲେ ଆସ ଗୋ। ହଏ, ହଏ। ମାମୁଁ ଗୋ, ଆଗୋ ପିଲା, ଗୁଟେ କଥା, ମତେ କେନ୍ତା ମୋର୍ ନାଁ ପଚରାଲ, ମୁଇଁ ବି ତମକୁ ଗୁଟେ କଥାଟେ ପଚରାମି ବୋଲୁଛେଁ ଗୋ। ତମକେ ଗୁଟେ କଥାଟେ ପଚରାମି ବୋଲୁଛେଁ। ମତେ ପଚାରବୁ? ହଏ, ହଏ। ଏ ମା, ମତେ କାଣା ପଚାରବ ପୁତା? ମାମୁଁ ଗୋ। ମା, ଇ 12 ମାସି ତମର ଦିହି ନସୁଛେ ଗୋ ଅଁଟା କୁହୁଲିଆ। ମୁଇଁ ଯେବେ ଆସଲେ କରି ତାକର ଦିହି ନସୁଛେ, କେନ୍ ଦିନ ହାତ ଫାଟୁଛେ, କେନ୍ ଦିନ ଗୁଡ଼ ଫାଟୁଛେ। ମାମୁଁ ଗୋ। ବଡ଼ ହେଇଗଲା ନ। ଆଗୋ ମାମୁଁ, ଯେ ତମେ 3 ନମ୍ବର ଭ୍ୟାକସିନ ନେଲେ ଯେ ତମେ ଅଏନ ହେବ ଗୋ, ହେଥିର୍ ଲାଗି ତମର ଅଁଟା କୁହୁଲିଆ ନେଇ ଛାଡ଼ବାର କେନ? ଏ ମା, 2 ନମ୍ବର ଅଛେ ତାଲି। ସତେ ଗୋ, ହେ ଭ୍ୟାକସିନ ନେଲେ ଯେ ଛାଡ଼ବା, ନା ହେଲେ ନେଇ ଛାଡ଼େ ନ। ଏ, ଆଗୋ ଶୁନ ତ। କୁହ ତ ଗୋ। ତମକେ ସେ ଆମର ସୁର ବାବୁ ଡାକୁଥିଲେ ଗୋ। ମା, କେନ୍ ବାବୁ ଡାକୁଥିଲେ ଗୋ? ନାଇଁ, ସୁର ବାବା କେ। ଆହା। ସେ ମିଲୁ, ମିଲୁ। ମା, ଇ 4:30 ବଜେ କାଁ କାମ ଥିସି ଯେ ଡାକସି? ଏ ଇଟା ତ ଟାଇମ ହେ। ସତେ କେଁ? ହଏ ଗୋ। ମାମୁଁ ଗୋ। ତାହେଲେ ଯିମା ନ ପିଲା ଘରକେ। ଚାଲ, ଚାଲ। ଆ? ଧାନ ଘର ଦୁସରା, ଟାଇମ ହେଲା ଦୁସରା। ମା। ଯେତେବେଲେ ଇ ଗାଁକେ ଆଇଛେ, ଇ ଗାଁରେ ମୁଇଁ ପ୍ରୋଗ୍ରାମ କରିଥିଲି ଗୋ ମାମୁଁ, ଆର୍ ଇ ଗାଁର ପାର୍ଟିରେ ଏକା ମୁଇଁ ଥିଲି। ତୋର ତ ରେକର୍ଡ ଆଗୋ। ମାମୁଁ ଗୋ। ତୋର ଜାନା ଗୋ ତ ୱା ୱା। ଆଗୋ ମାମୁଁ, ତାହେଲେ ଯାଅ ପିଲା ନିକେ ଯିମା, ପିଲା ଆସଲେ ଯାଇକରି କଥାବାର୍ତ୍ତା। ଏ ରହ ତ। କୁହ ତ। ତୋତେ ଆଜକା କେତଟା ବିହା ହେଇଛନ୍ କହ ତ? ମାମୁଁ ଗୋ, ତୁମେ ନୁହେଁ ଜାନ ତାଲି ନମ୍ବର ଲାଗିଥିସି ଗୋ ପିଲା। ଇ ଦୁଇ ତିନ୍ ନମ୍ବର ଲାଗିଥିସି, ବାଣି କଲେ ବି ନମ୍ବର ଲାଗିଥିସି। ଏ। ମୁଇଁ ଟିକେ ନମ୍ବର ଲଗାମି କାଁ ବୋଲୁଛେ। ମାମୁଁ ଗୋ, ତୁମର ନମ୍ବର ନାଇଁ ଲାଗେ ଗୋ ପିଲା। ମୋରଟା ନାଇଁ ଲାଗଲେ ହେ ପଦ୍ମାଳୟ ଆମର ପ୍ରକାଶ ଭାଇକେ, ସେ ଭାଇକେ ଆମର ଟିକେ ଲଗାଇ। ହେତା ଗୋଟା ଆଗରୁ ଲାଗି କରି ଅଛେ ଗୋ ମାମୁଁ। ଓ ମାଇ ଗଡ, କେନ୍ତା ବାଜବା? ମାମୁଁ ଗୋ, ମା ମାହେଶ୍ୱରୀ ଦୁର୍ଗା ଦେବୀରେ ଲାଗି କରି ଅଛେ ତାଙ୍କରଟା। ଆଗରୁ ବଲ। ଆଗରୁ ଆମରଟା ସରି ଯାଇଛେ। ଭିତରେ ଭିତରେ ଆଡଜଷ୍ଟ କରିଦେଇଛୁ। ହେ ଗୋ ମାମୁଁ। ଏ ମା, ଆଗକେ ବଢ଼। ତାହେଲେ ଯିମା ନ। ଇମା ଦୂତୀ ଶୋଇଥିଲା ନିଜ ଗୃହରେ, ଶ୍ରୀକୃଷ୍ଣଙ୍କ ଡାକ ଶୁଭେ କର୍ଣ୍ଣରେ। ଇମା ଦୂତୀ ଶୋଇଥିଲା ନିଜ ଗୃହରେ, ଶ୍ରୀକୃଷ୍ଣଙ୍କ ଡାକ ଶୁଭେ କର୍ଣ୍ଣରେ। ପୂର୍ବେ ମତେ କହିଥିଲେ ବିଧାତା, ପୂର୍ବେ ମତେ କହିଥିଲେ ବିଧାତା, ଆର୍ ତେଣୁ କରି କୃଷ୍ଣ କରନ୍ତି ଚିନ୍ତା, ଏମନ୍ତ ମନେ ବିଚାରି। ଆର୍ ଶ୍ରୀକୃଷ୍ଣଙ୍କ ପାଶେ ପ୍ରବେଶ ହୋଇଣ ଦୂତୀ ସହି, ଦୂତୀ ସହି। ଦେଖି ହରଷ ନନ୍ଦ କୁମର। ଦେଖି ହରଷ ନନ୍ଦ କୁମର ଦୂତିକା। ମାମୁଁ ଗୋ, ଇ ପିଲା ମତେ ଡାକୁଥିଲେ କାଏଁ ଗୋ? ମା, ତମେ କାଣା ଡାକସ ଗୋ ପିଲା? ହଏ, ହଏ। କେତେ ପଟ ରଖିଛ ଗୋ? କେତେ ପଟ ରଖିଛ? ଏ ମା, ପଟେ ଅଛେ ପୁତା। ମାଇ ପଟେ ରଖିଛେ। ସତେ କେଁ? ମା, ସତେ। ତୋର ମୁଡ ଖାଇବୁ, ପଟ ହି ମରବୁ, ତୋର ମଲା ମୁହଁ ଦେଖବୁ। ମାମୁଁ ଗୋ, ମୁଇଁ ଯଦି ମରିଯିମି, ମାନେ କେନ୍ତା କରବ ଗୋ? ତୋରଟା ଫେନ୍ ଦେଖବୁ ବୋଲଛେ ବେ। ସତେ କେଁ? ନାଇଁ ସୁର ପାଇବା କେ। ମାମୁଁ ଗୋ। କିମ୍ପାଇଁ ଡାକିଲ ମତେ ଗୋ? ଏ କାହ୍ନୁ ନିଶା ରାତ୍ରେ ଗୋ, କାହ୍ନୁ ନିଶା ରାତ୍ରେ। ଆଗୋ କାଇଁ ଅଭାବ ହେଲା ତୋର? କହ ଗୋ ମୁରଲୀଧର ଗୋ, କହ ଗୋ ଶ୍ୟାମ ନାଗର। ଆଗୋ ଛାତି ମୋର ଧକ୍ ଧକ୍ ହୁଏ ଗୋ। ଆଗୋ ଛାତି ମୋର ଧକ୍ ଧକ୍ ହୁଏ ଗୋ। କହ ମତେ ଗୋ ସୁନା, କହ ମତେ ଗୋ ରଜା, କହ ମତେ। ଆଗୋ ଯଶୋଦା ମାତା ତୋହର ମାରିଲେ କି ଦାମୋଦର ଗୋ, କହ ଗୋ କାହ୍ନୁ ଶ୍ରୀଧର। ଆଗୋ ଗୋପୀମାନେ ମାରିଲେ କି ତୋତେ ଗୋ? ଆଗୋ ଗୋପୀମାନେ ମାରିଲେ କି ତୋତେ ଗୋ? କହ ମତେ ଗୋ ସୁନା, କହ ମତେ ଗୋ ରଜା, କହ ମତେ। ବାବୁ ଗୋ, ଆଗୋ ହଜିଥିଲେ ଆଣିଦେବି। ସୁନାରେ ଭାଙ୍ଗିଥିଲେ ଗଢ଼ି ଦେବି ଗୋ କାହ୍ନୁ, ଭାଙ୍ଗିଥିଲେ ଗଢ଼ି ଦେବି। କୁହ ତ ଗୋ। ପିଲାଟା ହଜି ଯାଇଛେ। ହଏ, ହଏ। ଆର୍ ମୋରଟା ଭାଙ୍ଗି ଯାଇଛେ ରେ ମା। ମା, ତୁମରଟା କାଣା ଭାଙ୍ଗଲା ଗୋ? ଏ ମା, ଶୁନ ତ ପୁତା। ହଁ, ହଁ। ଇ ମୋର ଖାଡ଼ିଟା ଭାଙ୍ଗି ଯାଇଛେ। କେ, ତୁମର କାଣା ଅସୁବିଧା ହେଲା ଯେ ଭାଙ୍ଗିଗଲା କୁହ ତ? ମା, ଇ ପିଲାର ଫେର୍ କାଣା ହେଇଥିବା ଯେ ତୁମର କାଣା ଅସୁବିଧା ହେଲା? ଇଟାକ ଟିକେ ଫୁଟାଉଥିଲି ତ। ଇଟା କେତେ ଫୁଟାଉଥିଲି ବେଲେ ଟିକେ ସାଇଜ୍ କରୁଥିଲି। ହଏ, ହଏ। ଏକା ପାଲକେ ପୁରା ଭାଙ୍ଗି ଯାଇଛେ। ହଁ, ହଁ। ଆର୍ ବାବୁଟା ହଜି ଯାଇଛେ ରେ ମା। ସତେ କେଁ? ହଁ ଗୋ। ଆଗୋ ହଜିଥିଲେ ଆଣିଦେବି। ସୁନାରେ ଭାଙ୍ଗିଥିଲେ ଗଢ଼ି ଦେବି ଗୋ କାନ, ଭାଙ୍ଗିଥିଲେ ଗଢ଼ି ଦେବି। ସତେ ରାଜେନ୍ଦ୍ର ଲେଖିଛେ ଗୀତେ ଭାଲି ଗୋ, ସତେ ଲାଣି ମୁଡ଼ିଆ ଲେଖିଛେ ଗୀତେ ଭାଲି ଗୋ। ବନମାଳୀ ମରଗଲା ମଝି ଚୁଲି ଗୋ ବାବୁ କହ ଖୁଲି। ଆଗୋ ଦୂତିକା ବୋଲନ୍ତି ନନ୍ଦ କୁମର, କି କାର୍ଯ୍ୟେ ଡାକ କିମ୍ପା ଚକ୍ରଧର। ଆଗୋ ଦୂତିକା ବୋଲନ୍ତି ନନ୍ଦ କୁମର, କି କାର୍ଯ୍ୟେ ଡାକ କିମ୍ପା ଚକ୍ରଧର। ସହଜେ ବିବାହ ନାରୀ ମୋ ଜାଣ, ସହଜେ ବିବାହ ନାରୀ ମୋ ଜାଣ। ଫେରି କହ ମତେ ସେ ମଗନ ତପସକୁ ଯିବି ମୁଇଁ। ଦୂତୀ ଗୋ। ବାବା। ତୁମି ବଡ଼ା ଦୁଃଖ ପଡ଼ିଛ ଗୋ ଦୂତୀ। ମା, କାଏଁ ଦୁଃଖ ପଡ଼ିଛ ଗୋ ପିଲା? ମାମୁଁ ଗୋ, ଗୁଟେ କଥା ଗୋ, ଛେଲ୍ ମାଇ କାଏଁ ଦୁଃଖ ପାଏସି, ମୁନୁଷ୍ ପିଲାମାନେ କାଏଁ ଦୁଃଖ ପାଉଛନ୍ ଗୋ? ପିଲାଟା ଟିକେ ଦୁଃଖ ହଉଛେ ଆଜକା। ସତେ କେଁ? ହଏ, ଜନା ପଡୁଛେ ଗୋ, ପିଲା ବି ଦୁଃଖ ପାଉଛେ ଏବେ। ପୁରା ଦୁଃଖ ଦୁଃଖ ଖାଉଛେ। ସତେ କେଁ? ଯାଦୁ ମଲମ ଟେ ଲଗେଇଥିବୁ ଆଜକା। ସତେ ଗୋ? ଆଗୋ ମାମୁଁ, ତମେ ଲଗେଇଦେବ ବୋଲେ ଠିକ୍ ହେବା ଗୋ, ଚକଡ଼ା ଧରିଛେ। ତମେ ହେ ଯାଦୁ ମଲମ ଟିକେ ଲଗେଇଦେବ ବୋଲେ ତମକେ ଡାକିଛୁ। ସତେ କେଁ? ହଁ, ହଁ। ବାବୁ ଗୋ, କାଁ ହେଇଛେ ଗୋ ମୋର ସୁନା? କହେଲେ ସିନା ଜାନବ ଗୋ ଦୂତୀ। କୁହ, କୁହ। ତାହେଲେ କହୁଛେଁ ଶୁନ। କୁହ ଗୋ। ହଁ। କହିଦେମା। ହଁ? ହେ ଶୁନ ଶୁନ ଦୂତିକା, ହେ ମୋର ମନର କଥା ଗୋ, ମନର କଥା ଗୋ। ଶୁନ ଶୁନ ଦୂତିକା, ଦେଖିଦେଲି ଗୋ ମୁହିଁ ସୁନ୍ଦରୀ ଗୁଟେକେ, ଦେଖିଦେଲି ଗୋ ମୁହିଁ ସୁନ୍ଦରୀ ଗୁଟେକେ। ଆଜି ଲାଗୁଛେ ଗୋ ମତେ ପୁରା କଥା ଗୋ। ଶୁନ ଶୁନ ଦୂତିକା, ମନର କଥା, ମୋର ମନର କଥା ଗୋ। ଶୁନ ଶୁନ ଦୂତିକା। ଯେ ଦୂତୀ ଗୋ। ବାବା। ଚକା ମୁହେଁ ସିନ୍ଦୁର ଟିକା, ମୁହୁକେ ତାର ସଜି ଯାଉଥା ରେ, ମୁହୁକେ ତାର ସଜି ଯାଉଥା। ମାମୁଁ, ମା, ଇ ପିଲା କେନେ ଦେଖଲା ଗୋ? ହେ, ହେ। କେନେ ଗୋ? ହେ ଚକା ମୁହେଁ ସିନ୍ଦୁର ଟିକା, ମୁହୁକେ ତାର ସଜି ଯାଉଥା, ମୁହୁକେ ତାର ସଜି ଯାଉଥା। ଆଖି ନେ କଜଲ ତାର କୁଚି କୁଚି ବାଳ, ଆଖି ନେ କଜଲ ତାର କୁଚି କୁଚି ବାଳ। ସତେ କେଁ ଗୋ? ଦୂତୀ ଗୋ। ହଁ, ହଁ। କେତେ ସୁନ୍ଦର ନାଇଁ ଦିଶୁଥାଏ। ହଏ, ହଏ। ତାର ଗାଲ ରାଶି ଚିହ୍ନଟା ହେନ୍ତା ଲାଗୁଥାଏ ଗୋ ଦୂତୀ। ସତେ କେଁ? ହଁ। ହଁ। ଗାଲ ରାଶି ଚିହ୍ନ କଥା କଥା। ତାର ଗାଲ ରାଶି ଚିହ୍ନ କଥା କଥା ଗୋ। ଶୁନ ଶୁନ ଦୂତିକା। ଗୋ ପିଲା। ଗେଲେ ଗେଲେ କହେ ସେ କଥା, କଥା ନୁ ତାର ମହୁ ଝରୁତା ଗୋ, କଥା ନୁ ତାର ମହୁ ଝରୁତା। ମାମୁଁ, ପିଲା କାଁ ବୋଲୁଛେ ଶୁନୁଛ? ହେନ୍ତା ମହୁ ଝରଲେ ମୁଇଁ ପୁରା ଏକବାର ଚାଟି ଦେଇଥିବ ମା ହାତ ସେ। ଦେଖ ତ କେନ୍ତା କଥା କହୁଛନ୍ ଯେ। ଏ ବା। ହଁ। ଯଦି ମହୁ ଝରୁଥା ବୋଲେ ତୁଇ ଚାଟୁଥିବୁ ହେନ୍ତା ହେଲେ। ଯେ ସଖା, ହେନ୍ତା ନୁହେଁ ସେ। ଆରେ କେନ୍ତା ସେ? ମହୁ ଯେନ୍ତା ସ୍ୱାଦ ଲାଗ୍ସି, ତ ସେ ମୋର୍ ଧନ ଯେନ୍ ଜାଗାରେ ବସିଥିବା, ତାର୍ କଥା ପଦେ ଶୁନଲେ ମତେ ସେ ମହୁ ଖାଇଲା ମିତାନ୍ ଲାଗ୍ସି। ମୁଇଁ ଟିକେ ଅଲଗା ଭାବି। ହଁ। ହେ ଗେଲେ ଗେଲେ କହେ ସେ କଥା, କଥା ନୁ ତାର ମହୁ ଝରୁତା, କଥା ନୁ ତାର ମହୁ ଝରୁତା। ଦେବୀ କି ମାନବୀ ମୁଇଁ ନାଇଁ ପାରୁଛେଁ ଭାବି, ଦେବୀ କି ମାନବୀ ମୁଇଁ ନାଇଁ ପାରୁଛେଁ ଭାବି। ଏ ଦୂତୀ ଗୋ, ଯଦି ମୋର୍ ନାଇଁ ହେବା, ଆର୍ କାହାର ଯଦି ହେଇଯିବା, ହଁ, ସଂସାରେ ନାଇଁ ରହେବ ଦୂତୀ। ସତେ ଗୋ? ହଁ ଗୋ। ହଁ, ହଁ। ଦେବୀ କି ମାନବୀ ମୁଇଁ ନାଇଁ ପାରୁଛେଁ ଭାବି, ଦେବୀ କି ମାନବୀ ମୁଇଁ ନାଇଁ ପାରୁଛେଁ ଭାବି। ଧନ ମୋର୍ କାହା କପାଲେ ସେ ହେଇଛେ ଲେଖା ଗୋ, ଶୁଣ ଶୁଣ ଦୂତିକା। ହେ ମୋର୍ ମନର କଥା, ମୋର୍ ମନର କଥା ଗୋ, ଶୁଣ ଶୁଣ ଦୂତିକା। ଏ ଦୂତୀ ଗୋ। ସେ ଧନକେ ତୁମେ ମୋର୍ ଯେନ୍ତା ହେଲେ ଆନିଦେବାକେ ପଡ଼ବା। ମାମୁଁ ଗୋ, ଗୁଟେ କଥା ଗୋ ପିଲା, ଯଦି ଗୁଟେ ବିବାହିତା ସ୍ତ୍ରୀ ନିକେ ପିଲା ପଠଉଛେ, କେନ୍ ରାଧା ପରେ, ସେ ତ ଗୁଟେ ବିବାହିତା ସ୍ତ୍ରୀ ଆଏ, ତାର୍ ଶାଶୁ ନଣନ୍ଦର ଘର୍ ମୁଇଁ ଗଲେ ମତେ କାଁ ବୋଲିକରି କହେବେ ଗୋ, ମତେ ଅଏନ୍ ବୋଲବେ କାଁ? ଗୁଟେ ଅବିବାହିତା ସ୍ତ୍ରୀ ଗୁଟେକେ କହିଥିଲେ କାଣା ମୁଇଁ ଯାଇଥିତି ଆର୍ ଠିକ୍ କରିଦେଇଥିତି ଗୋ, ସେଟା ଗୁଟେ ବିବାହିତା ସ୍ତ୍ରୀ ଆଏ, ତାର୍ ବି ତ ଗୁଟେ ସଂସାର ଅଛେ ଗୋ ମାମୁଁ। ହେ ବାବୁ, ହେତି ଟେନସନ୍ ନାଇଁ ନ ବୋଲତେ କା ସେ। ହେନ୍ତା କାଁ ହେଲେ? ଟେନସନ୍ ଆଏ। ମାମୁଁ ଗୋ, ଯଦି ଯିମି, ଗୁଟେ କଥାଟେ ପଚରାମି, ସେ କଥା ଯଦି କହିପାରବେ, ଯିମି ଆର୍ ଆନିଦେମି। ଏ ବା। ହଁ। କଥାଟେ ପଚରାମି ବୋଲୁଛେ ଦୂତୀ ଗୋ। ପଚରାବେ ତ? ତାହେଲେ ଠିକ୍ ଅଛେ ବାବୁ, କହିଦେମା। ପଚର, ପଚର। ସତେ କାଁ? ମାମୁଁ ଗୋ, ଆଗ ଶୁଣ ଶୁଣ କଲା କାହ୍ନୁ, ମୋର ଦେବକୀ ନନ୍ଦନ। ପ୍ରଶ୍ନକୁ ଉତ୍ତର ମୋର ଆର୍ ଦିଅ ଭଗବାନ। ଆଗ ଶୁଣ ଶୁଣ କଲା କାହ୍ନୁ, ମୋର ଦେବକୀ ନନ୍ଦନ। ଆର୍ ପ୍ରଶ୍ନକୁ ଉତ୍ତର ମୋର ଆର୍ ଦିଅ ଭଗବାନ। ମାମୁଁ ଗୋ, ଆଗୋ ମାମୁଁ, ଇମାନେ କାଁ କରିଥିଲେ ଜାନିଛ? ତାଙ୍କର ଚାରଟା ହାତକେ ଚାରଟା ଅୟୁଧ ଧରିଥିଲେ, ଶଙ୍ଖ, ଚକ୍ର, ଗଦା, ପଦ୍ମ। ସେଟା ପଚରାମା ପିଲାକେ। ହଏ, ହଏ। ମାମୁଁ ଗୋ, ଆଗୋ ମାମୁଁ, କାଁ ହେଇଛେ ଟିକେ ଶୁନିଯ ଗୋ ପିଲା। ପାର୍ବତୀଙ୍କୁ ପଞ୍ଚାନନ କହୁଥିଲେ ବ୍ରହ୍ମଜ୍ଞାନ। ଅର୍ଦ୍ଧେ ଶୁଣିଲେ ପାର୍ବତୀ ଆର୍ ଶୁକ ପକ୍ଷୀ ଉଠେ ଚେତି। ନିଜେ ଭଗବାନ କୃଷ୍ଣ ରୂପରେ ଅବତୀର୍ଣ୍ଣ ହେଇଛନ୍। ମୁଇଁ କିଛିଟା ପଚରାମି, ସେ କଥା ଶୁନଲେ ମୋର୍ କର୍ଣ୍ଣ ପବିତ୍ର ହେବା ଆର୍ ମୋର୍ ପିଣ୍ଡ ମୁକ୍ତି ହେମି ଗୋ ମାମୁଁ। ହେଥିର୍ ଲାଗି ପିଲାକେ ପଚରଉଛେଁ। ଆଗୋ ଶଙ୍ଖ ନାମ ପଞ୍ଚଜନ୍ୟ, ଚକ୍ର ସୁଦର୍ଶନ। ଚକ୍ର ନାମ ସୁଦର୍ଶନ, ଶଙ୍ଖ। ଜନ୍ୟ। ଆର୍ ବୁଝାଇଣ କହିଦେବ ଆଗୋ ବାପ ଧନ। ମାମୁଁ ଗୋ, ଆଗୋ ଚକ୍ର ନାମ ସୁଦର୍ଶନ, ଆର୍ କେତେ ଅର ଅଛି। ଚକ୍ର ନାମ ସୁଦର୍ଶନ, ଗେହ୍ଲା ଗୋ କେତେ ଅର ଅଛି। ଚକ୍ର ନାମ ସୁଦର୍ଶନ, ସୁନା ଗୋ କେତେ ଦାଢ଼ ଅଛି। ମାମୁଁ ଗୋ, ଆଗୋ ଚକ୍ର ନାମ ସୁଦର୍ଶନ, ଆର୍ କେତେ ଦାଢ଼ ଅଛି। ଆର୍ ବୁଝାଇଣ କହିଦେବ ଆଗୋ ନନ୍ଦ ବଛି। ଆର୍ କେଉଁ ପୁରାଣେ ପ୍ରମାଣ ମତେ କହିବ ବୁଝାଇ। ଆର୍ ହରିଶ୍ଚନ୍ଦ୍ର ବୋଲେ ତାହା ପିଲା ଗୋ ଦେବ ଗୋ ବତାଇ। ମାମୁଁ ଗୋ, ଶଙ୍ଖ ନାମ ପଞ୍ଚଜନ୍ୟ ଶଙ୍ଖ ଧରିଥିଲେ। ଆଗୋ ପିଲା, ଚକ୍ର ନାମ ସୁଦର୍ଶନ, ସୁଦର୍ଶନ ଚକ୍ରର ଧାଡ଼ କେତେ ଅଛେ, ତାର ଅର କେତେ ଅଛେ? ମାମୁଁ ଗୋ, କେନ୍ ପୁରାଣରେ ପ୍ରମାଣ? ଇଟା ଯଦି କହେବେ, ମୋର ମନକେ ଆଇଲେ, କେନ୍ ରାଧା ବୋଲୁଛନ୍ ଯେ ସା ରାଧାକେ ନେଇଯିମି। ଦେଖ ଗୋ ପିଲା। ଏ ସଖା, ଦୂତୀ ଘରେ ଏନ୍ତା କଥା ବୋଲି ମୁଇଁ ନାଇଁ ଜାଣିଥିଲି। ହାଁ? ହାଁ? ତ ଆମେ ଦୁଃଖ ପଡ଼ିଛେ ବୋଲି ଡାକିଥିନା ବାବୁ। ଇଟା ସେ ଦୂତୀକେ କହେସନ୍, ବୁଝର ଉପରେ ଲଲତା ପିଠା ଯେନ୍ତା ବୋଲସନ୍। ଇଟା ଦୂତୀ ଘରେ ହେନ୍ତା କଥା କହୁଛନ୍। କାଁ ବୋଲୁଛନ୍ ଗୋ? ନାଇଁ ବୁଝି ପାରିଲି ଟିକେ। ନାଇଁ ଶୁନା ପାଇଲି ଟିକେ। ମାମୁଁ ଗୋ, ପିଲା କାଣା ଗୁନଗୁନେଇ କରି କହିଦେଲା, ନାଇଁ ବୁଝି ପାରିଲି। କହେବାକେ ପଡ଼ବା। ହାଁ? ଯେ ଦୂତୀ ଗୋ। ହଁ, ହଁ। ଆଗୋ, ମୁଇଁ ଭଇଁରି ନୁହେଁ। ହାଁ? ମୁଇଁ ଭଇଁରି ନୁହେଁ। ଏନ୍ତା କାଁ? ହଏ, ହଏ। ଆଗୋ ଶୁଣ, ଶୁଣ, ଦୂତୀ କହିବି। ଆଗୋ ମୋର୍ ଗଲାର ହାର। ଆଗୋ ଶୁଣ, ଶୁଣ, ଦୂତୀ କହିବି। ଆଗୋ ମୋର୍ ଗଲାର ହାର। ସହସ୍ର ଧାର କରି ଚକ୍ରର ମଧ୍ୟର। ଆଗୋ ସହସ୍ର କରି ଚକ୍ରର ମଧ୍ୟର। ଯେ ସଖା, ସେ ଦୂତୀ ଘରେ ପଠେଇଥିଲେ ଯେ ତୁମେ ଯେନ୍ ଚକ୍ର ଧରିଛ, ତ ସେ ଚକ୍ରରେ କେତେ ଦାଢ଼ ଅଛେ ଆର୍ କେତେ ଅର ଲାଗିଛେ ବୋଲୁଥିଲେ। ତ ବାବୁ, ସହସ୍ର ଦାଢ଼ ଅଛେ ଆର୍ ସହସ୍ର ଅର ବି ଲାଗିଛେ। ଆର୍ କେନ୍ ପୁରାଣେ ପ୍ରମାଣ ଅଛେ ବୋଲି କହିଥିଲେ। ହାଁ? ଆଗୋ ଭାଗବତ ପୁରାଣେ ଯେ ଧନରେ ଅଛଇ ପ୍ରମାଣ। ଏ ଗୋଟି ଗୋଟି କହିଦେବ ଯେ ସଖା, ଦୂତୀ ଘରକୁ ହେଲା କି ନାଇଁ ପତ୍ର? ମାମୁଁ ଗୋ, ପିଲା କହିଲେ ଯେ ସୁଦର୍ଶନ ଚକ୍ରର ସହସ୍ରେକ ଧାଡ଼, ସୁଦର୍ଶନ ଚକ୍ରର ସହସ୍ରେକ ଅର। ଭାଗବତ ଠିକ କଥା କହିଛନ୍ ଗୋ। ଫିର୍ କାଣା, ସେ କେ ରହିଲା? ମାମୁଁ ଗୋ, ପିଲା ବଢ଼ିଆ କହିଲା ଗୋ, ଏଟା ସତ୍। ଭଲ୍ ଲାଗଲା। ମୁଇଁ ନାଇଁ ଜାନେ କାଁ ବୋଲୁଥିଲି ଗୋ ମାମୁଁ। ସତେ କାଁ? ହଁ, ହଏ, ହଏ, ଜଣା ପଡୁଛେ ଗୋ।